Welcome back to the another episode, back in my game. So finally ଅନଫ୍ରିଜ୍ ରେ ପ୍ରୋସେସିଂ ଚାଲିଛେ। ଆଉ ଦେନ୍ ମୁଇଁ ଯାଇଥିଲି, ଫାର୍ଷ୍ଟ ଅଫ୍ ଅଲ୍ ମୁଇଁ ଗଲି ତ ଯେନ୍ତା ଆପଣମାନେ ବ୍ୟାଙ୍କ ଯାଏସନ୍, ଫାର୍ଷ୍ଟ ଗଲି, ଦିନେ ଗଲି, ଦିନେ ବନ୍ଦ। ଆର ଦିନ ବି ମୁଇଁ କହିଥିଲି, ଇଦ୍ ଥିଲା, ହେଟା ମୁଇଁ ଦେଖିନାହିଁ। ତାରପରେ ମୁଇଁ ଗଲି, ଦେନ୍ ସିଆଡ଼େ ମାନେ ଏନ୍ତା ଜିନିଷ୍ ଥିଲା କି ମାନେ ସେମାନେ ଥରେ କହିଲେ ପ୍ୟାନ୍ କାର୍ଡ଼, ଆଧାର କାର୍ଡ଼, ଭୋଟର ID, ଇଟା ସେଟା ସବୁ ଭେରିଫାଏ। ତାରପରେ ଆଡସେନ୍ସ ଦେଖିଲେ, ପ୍ଲସ୍ ମୁଇଁ ବାହାରି କରି ଗଲି ଫଟୋ ପାସପୋର୍ଟ ସାଇଜ୍ ବଲେ ମୁଇଁ ଆନି ନାଇଥିଲି। ପ୍ୟାନ୍ କାର୍ଡ଼, ଆଧାର କାର୍ଡ଼ ସେମାନେ ଜେରକ୍ସ କରିଦେଲେ BMS ର। ଆଉ ଦେନ୍ ସିଆଡ଼େ ମୁଇଁ ଆନିଗଲି ଫଟୋ। ଆଉ ଦେନ୍ ହେଇ ସାରିଲା ପରେ ବହୁତ ସାରା ଇସ୍ୟୁ ହଉଥିଲା। ତାରପରେ ଅନଫ୍ରିଜିଂର ପ୍ରୋସେସିଂ ଚାଲିଛେ, ବଟ୍ କାଣା ହେବା କେନ୍ତା ନାଇଁ କିଛି ଜାନି ନାଇଁ। ବଟ୍ ଯାହା ବି ହଉ ତାଙ୍କର ହାତେ ରହେଲା, ନାଇଲେ ଆକାଉଣ୍ଟ ଚେଞ୍ଜ କରବାର୍ ପଡ଼ବା ଭୁବନେଶ୍ୱରରେ, ଆଇଦର ଅଲଗା ଆକାଉଣ୍ଟ ଦେବାର୍ ପଡ଼ବା। ଆଉ ଦେନ୍ ଆପଣମାନେ ବି ଟ୍ରାଏ କରୁନ୍ କି ଯେତେବେଳେ ଫ୍ରିଜ୍ ହଉଛେ, ଆଉ ୟୁଟ୍ୟୁବରେ, ଦେନ୍ ଆଡସେନ୍ସ, ପାସପୋର୍ଟ ସାଇଜ୍ ଫଟୋ ସବୁ କିଛି ମାନେ କ୍ୟାରି କରି କରି ଯାଉନ୍। କାଁ ଲାଗି ଆପଣଙ୍କ ଅସୁବିଧା ହେବା। ସେମାନେ ତ କହିଦେସନ୍, ବଟ୍ ଆଧାର କାର୍ଡ଼, ପ୍ୟାନ୍ କାର୍ଡ଼ ଆନବେ, ଆଉ କିଛି ନାଇଁ ଆନବେ। ବଟ୍ ଦେଖିଲା ବେଲକେ ସେନ ମୁଇଁ ଗଲି ବୋଲେ ସେମାନେ କହିଲେ ଯେ ବାକି ସବୁ ଜିନିଷ୍ ତମେ ଆନି ନାଇଁ ବୋଲେ। ହେଥିର୍ ଲାଗି ମତେ ଫିର୍ ପାସପୋର୍ଟ ସାଇଜ୍ ଫଟୋ କ୍ଲିକ୍ କରାବାର୍ ପଡ଼ଲା। ଦେନ୍ ପୁରା ୱେଷ୍ଟ ଅଫ୍ ମନି ହେ। ଆପଣମାନେ ବି ଟ୍ରାଏ କରବେ ସବୁ କ୍ୟାରି କରି କରି ଯିବାର୍ ଲାଗି। ଆଉ ଆନମା ବେଟର୍ କଣ୍ଟେଣ୍ଟ, ପ୍ଲସ୍ ରାଇଡ୍ ବି ହେନ୍ତା ହେଭି ହେବା, ଟିକେ ହେଲ୍ଥ ଭଲ୍ ହେଇଯାଉ। ଆଉ ଟିକେ ଆକ୍ଚୁଆଲିରେ ମେନଲି ହଉଛେ ସବୁ ଠିକ୍, ବାକି ଯେନ୍ ଗ୍ୟାସ୍ ହେଇଯାଉଛେ, ହେ ଗ୍ୟାସ୍ ଲାଗି ମାନେ ଇଆଡ଼େ ସିଆଡ଼େ ରନ୍ କରବାର୍ ଲାଗି ଅସୁବିଧା ହଉଛେ। କାଁ ଲାଗି ଟିକେ ବସିଗଲି ମୁଇଁ, ପ୍ଲସ୍ ଜବ୍ କ୍ୱିଟ୍ କରି ସାରିଲା ପରେ ଘରେ ବସିଗଲା ପରେ କେନ୍ତା ମାନେ ଗ୍ୟାସ୍ ହେଇଗଲା ପୁରା ଅଟୋମେଟିକଲି। ହେଲେ ହେଇଥିର୍ ଲାଗି ମୁଇଁ ରନ୍ କରି ନାଇଁ ହେବାର୍। ଆଉ ବେଟର୍ ବେଟର୍ କଣ୍ଟେଣ୍ଟ ମୁଇଁ ଦେମି, ଟ୍ରାଏ କରମି ମୁଇଁ ଲଙ୍ଗ୍ ଏପିସୋଡ଼ କରବାର୍ ଲାଗି। ଇଟା ସବୁ ସର୍ଟ, ଘରେ ଏନ୍ତା କିଛି ନାଇଁ ଥାଏ ଲାଇଫ୍ ଷ୍ଟାଇଲ୍ରେ, ଆଉ ଏନ୍ତା କିଛି ଆଇଦର କିଛି ଇକ୍ୱିପମେଣ୍ଟ ଥିତା ୟା ଫିର୍ କାର୍ କି ବାଇକ୍, ସେ ସବୁ ମୁଇଁ ଦେଖେଇ ପାରତି। ବଟ୍ ଏବେ ଲୋ ଲେଭେଲ୍ର କ୍ରିଏଟର୍, ହାଇ ଲେଭେଲ୍ର କ୍ରିଏଟର୍ ବାଲେ ଟିକେ ସମୟ ଲାଗ୍ବା। ଆଉ then like, comment, share and subscribe କରୁନ୍, ଆଉ ବେଟର୍ ବେଟର୍ କଣ୍ଟେଣ୍ଟ ଲାଗି ଡୁ ସବସ୍କ୍ରାଇବ୍। ଆଉ ମିଲମା ବହୁତ ଜଲ୍ଦ, ଆଉ ଜୟ ମା ସମଲେଇ।